ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ଶୁକ୍ରବାର, ଆଉ ଇହାଦେ ସକାଲର ବାଜିଛେ 9। ଆଉ ଗାଧି ଗୁଧା ତ ସାରିଲିନ, ଆଉ ରିସା ବି ଉଠଲାନ। ରିସା ଆଜି ନିକେ ସକାଳ 7 ବଜେନ ଉଠଲାନ, ଇସା ସ୍କୁଲ ଗଲା ବେଲେ। ଆଉ ଇସା ଯେନ୍ତା ଉଠଲା, ଇ ବି ଉଠଲାନ। ଆଜି ରକ୍ଷା ଅଛେ ଯେହେତୁ, ଆଜି ମୁଇଁ ମେହେନ୍ଦି ମାଖମି। 2 ବଜେ, ବୋଲେ କହି ତ ଥିଲି 2, 2:30 ବଜେ ଆସବାର୍ ଲାଗି, ବୋଲେ ସକାଲୁ ଫୋନ୍ ନି ଉଠାବାର୍, କେନ୍ତା କରମି ଯେ କେଜାନେ। ବୋଲେ ଇହାଦେ ଆଉ ଦୁଇ ତିନି ଥର ଫୋନ୍ କରି ଦେଖ୍ସି, ନି ହେଲେ ଅଲଗା କାହାକେ କହେବାକେ ପଡ଼ବା। ଆଉ ଦୁଇ ମା ଝି ଆଜି ମେହେନ୍ଦି ମାଖମୁ ବୋଲିକରି ଡିସାଇଡ଼୍ କରିଛୁ, ଇସା ସ୍କୁଲରୁ ଆସ୍ଲା ପରେ। ବେଲେ ଇତାକେ ଆଜି ହେଥିର୍ ଲାଗି ରିସା ଜଲ୍ଦି ଉଠିଛେ, ଆଉ ଖୁଏଇ ଖୁଆ କରି ତାହାକେ ମୁଇଁ 1:30, 2 ବଜେ ଆଡ଼େ ଶୁଏଇ ଦେମି, ଆଉ ଆରାମସେ ଦୁଇପହରେ ଆମେ ମେହେନ୍ଦି ମାଖି ପାରମୁ। ନି ହେଲେ ନିକେ ନି କହନ, କାଲି ଯେନ୍ ପାର୍ଲର ଯାଇଥିଲି, ଯେନ୍ ହଙ୍ଗାମା କରିଛେ। ଆଉ କାଲି ମୁଇଁ ଫେସିଆଲ୍ କଲି, କାଣା କିଛି ଚେଞ୍ଜେସ୍ ଲାଗୁଛେ? ମୁଇଁ ତ କିଛି ବି ନି ଲଗାବାର୍ ତାଲି, ନା କ୍ରିମ୍, ନା ମଶ୍ଚରାଇଜର୍, ନା କିଛି, କିଛି ନି ଲଗାବାର୍ ତାଲି। ମତେ ତ ଫେସ୍ ୱାଶ୍ ନି କରବା ବୋଲିକରି ମନା କରିଥିଲେ, ତଥାପି ମୁଇଁ ସାବୁନ୍ ଥରେ ମୁହେଁ ଦେଇ ଦେଇଛେଁ। ଆଉ ଏଇଟା ତଥାପି ବି ଦେଖୁନ୍, ଦାଗ ଦୁଗି ଟିକେ କ୍ଲିୟର୍ ଲାଗୁଛେ, ଫେସିଆଲ୍ କଲେ ଟିକେ ସଫା ଲାଗ୍ସି। ଆଉ ଏଇଟା ତ ମୁଇଁ ସେ ଯେନ୍ ଓ3ର କରିଥିଲି, ଏତ୍କି ପୁରା ଦାମକିଆଟା ସମାନ ଭଳିଆ ଲାଗ୍ଲା ମତେ। ମତେ ହେନ୍ତା କିଛି ବ୍ରାଇଡ଼ାଲର କିଛି ତ ନି ଲାଗ୍ଲା। ଆଉ ମୋର୍ କାନର୍ଟା ଦେଖୁନ୍, ଏଇଟା ରିଙ୍ଗ ପିନ୍ଧିଛେଁ। ଆଉ ଆଜି ନିକେ ମା ଘରେ ପଲାବେ ଇହାଦେ ବରଗଡ଼। ଆଉ କାଲି ମାଏଟ୍ ପକା ଥିଲା, ମାଏଟ୍ ପକା ସରି ବି ଯାଇଥିବା। ବେଲେ ଦେଖୁନ୍, ସେମାନେ ଆସୁଛନ୍ ସେଦିନ ସନ୍ଧ୍ୟାରେ। କାଲି ଫେର୍ ଦିନ ଭର୍ ଘିନା ବିକା ତାକର୍ ଚାଲିଛେ, ଚାଲିଛେ। ଆଜି ହେଟା ବାହାରି କରି ଯିବେ। ଆଜି ମେହେନ୍ଦି ଅଛେ, କାଲି ମାଏଟ୍ ପକା ଥିଲା, ଆଜି ମେହେନ୍ଦି ଅଛେ, କାଲ୍କେ ସଙ୍ଗୀତ ଅଛେ। ବେଲେ ଆମେ କାଲ୍କେ ହେଇକରି ଯିମୁ, କାଲି ସକାଲେ ଝୁନି ଆସ୍ବା, ଆଉ ଦୁଇ ବହେନ୍ ମିଶିକରି ଯିମୁ। ମା ଘରେ ଆଜି ପଲେଇଥିବେ। ଆଉ ଆଜି ନିକେ ରନ୍ଧା ବଢ଼ାର କିଛି ଟେନସନ୍ ନିନ, ରନ୍ଧା ବଢ଼ା କରବାର୍ ଏକା ନିନ, ମା ବାପା ଖାଇଯିବେ। ମୋର୍ ମାମୁଁ ଘରକେ, ଆଉ ମୋର୍ ବେଲେ ଶାଶୁଙ୍କର ଭାଇ, ସେମାନେ ନିକେ ରଥଯାତ୍ରା କରସନ୍, ଆଉ ତାକର୍ ଘରେ ମହାପ୍ରଭୁ ବି ଜଗନ୍ନାଥ ମହାପ୍ରଭୁ ଅଛନ୍ ବଡ଼ଟା, ଆଉ ସେଥିର୍ ଲାଗି ଅବତାର୍ ମାନେ ବି ଘରେ କରା ହଉଛେ। ବେଲେ ଆଜି ସମସ୍ତଙ୍କୁ ଡାକିଛନ୍, ଆଉ ମୁଇଁ ତ ନି ଯାଏ, ଆଉ ଇସା ବି ଆସ୍ବା 2 ବଜେ, ଆଉ ନିକେ ମା ବାପା ଦୁଇ ଲୋକ ଯିବେ, ଆଉ ଇମାନେ ତ ହେନେ ମନ୍ଦିରେ ଭୋଗ ଖାଉଛନ୍, ତ ରନ୍ଧା ବଢ଼ା କିଛି ବି ଟେନସନ୍ ନିନ, ଆମେ ଜାଣା ହେଲେ ଖାଇଦେମୁ, କି ପ୍ରସାଦ ଟିକେ ଯଦି ତାଙ୍କୁ କହେମି ବେଲେ ଆନିଦେବେ। ବେଲେ ଆଜି ପୁରା ଫୁରସତ୍। ଆଉ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ମୁଇଁ କେନ୍ତା କାଣା ମେହେନ୍ଦି ମାଖି ପାରିଲି କି ନି ଯେ ନିକେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ସେ ଭଉଣୀକେ ଟିକେ ଫୋନ୍ କରସି ଯେ ମେହେନ୍ଦି ମଖି ଆସବାର୍ ଥିଲା, ସକାଲୁ ଦୁଇଥର ଫୋନ୍ କଲି, ନି ଉଠାବାର୍। ଇଟା ନିକେ ଇଶାର ଆଜି ଟିଫିନ୍ ଥିଲା, ଆଉ ଇଟା ରାତିର୍ ପନିର୍ ଭର୍ତ୍ତା, ଯେନ୍ କାଲିର୍ଟା ରାତି ନାଇଁ, ଦିନ୍ ବେଲେ ଯେନ୍ ବନେଇଥିଲି ପନିର୍ ଭର୍ତ୍ତା ରଖିଦେଇଥିଲି। ଆଉ ନିକେ ଇଟା ପରଟା କରିଦେଇଛେଁ, ପରଟା ଦୁଇଟା। ବେଲେ ରାତିରୁ ଟିକେ କାଣା ରଖିଦେଇଥିଲେ ନିକେ, ଆଉ ସକାଲୁ ପରଟା କି ପୁରୀ ଟିକେ କରିଦେଲେ ଟେନସନ୍ ଫ୍ରି। ଆଉ ଯେହେତୁ 2 ବଜେ ଆଏସି ନିକେ ଅଲଗା କେନ୍ ଟିଫିନ୍ ଦେଇ ନି ହୁଏ, ଆଉ ପରଟା କି ପୁରୀ ଟିକେ ଖାଏସି, ଅଲଗା ଜିନିଷ୍ ମାନେ ଭଲସେ ଖାଏନି। ବେଲେ ବେଶୀ କରି ମୁଇଁ ହେଥିର୍ ଲାଗି ପୁରୀ ପରଟା ଏକା ଦେସି, ସୁଜି ସିମିଆ ହେନ୍ତା ଜିନିଷ୍ ମାନେ ଖାଏନି। ଆଉ ଇଟଲି ନିକେ ପୁରା ଆମିଲ୍ ହେଇଯାଏସି ବୋଲସି। ବେଲେ ଇଟଲି ମଝିରେ ମଝିରେ କେବେ କେନ୍ତା ନେସି, ବାକି ପ୍ରାୟ ପରଟା ନେସି। ତ ଇଟା ଆଜ୍ ସକାଲର୍ ଜଲଖିଆ ଥିଲା। ତାପରେ ଇଟା ମୁଇଁ ଯେନ୍ ଅର୍ଜୁନ୍ ଛାଲି ଯେନ୍ ରାତିରୁ ବତୁରେଇଥିଲି, ଇଟା ମୁଇଁ ଫୁଟଉଛେଁ। ଫୁଟେଇ କରି ଦେଖୁନ୍ ଅଧା ହେଇଗଲାନ। ଗୁଟେ ଗ୍ଲାସ୍ ଯଦି ପାଏନ୍ ଦେଇଥିବେ ବେଲେ ଅଧା ଗ୍ଲାସ୍ ହେବାର୍ ତକ୍ ସେଟା ଫୁଟାବାକେ ପଡ଼୍ସି। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ଦେଖୁନ୍ 10:30 ବାଜଲାନ, ଆଉ ବର୍ଷା, ପ୍ରବଳ ବର୍ଷା। ହଁ, ବର୍ଷା ହଉଛି ବଟା। ଆଉ ଇଟା ମୁଇଁ ଯିବାର୍ ଲାଗି ମୋର୍ ମାମୁଁ ଘରକେ ବାହାରଲିନ, ବେଲେ ଘରେ ଏକଲା କାଁ କରମି ବୋଇଲି, ହେନ୍ତା ହିଁ କିଛି କାମ୍ ତ ଥାଏନି, ରନ୍ଧା ବଢ଼ା ତ ଥାଏନି, ମା ବାପା ଯାଉଥିଲେ, ଆଉ ସେଥିର୍ ଲାଗି ଦୁଇ ମା ଝି ବାହାରି କରି ଗଲୁନ, 2 ବଜେ ତକ୍ ତ ପଲେଇ ଆମୁ ଇଶା ସ୍କୁଲ ଆଇବାର୍ ଆଗରୁ। ହଁ, ଢାପି କରି ଯିମା ବେଟା। ବେଲେ ମା ବାପା, ମୁଇଁ ଆଉ ରିଶା କରି ବାହାରିଛୁଁ ଯିବାର୍ ଲାଗି। ଆଉ ବର୍ଷା ଯେ ବର୍ଷା ଯେ ପ୍ରବଳ ବର୍ଷା। ହେ ଭଗବାନ, କେନ୍ତା କରି ବିହା ଦିନେ ବର୍ଷା ନି ହେତା ବେଲେ ଭଲ୍ ହେତା, ଏଟା ଗୁଟେ ଖାଲି ରକ୍ଷା ଭଗବାନ କରତା ହେଲେ। ସବୁ ମଜା ପୁରା କହନା ଯେନ୍ତା ହେଇଯିବା ଯେ। ବର୍ଷା, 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 କେତେ ବର୍ଷା। ଭିଜି ଭିଜି ଯିମା କେ ମାମା? ଭିଜି ଭିଜି ଯିମା? ଭିଜି ଭିଜି ନି ଯିମୁ? ନି ମିଲେ କେଁ? ସମଲେଇ ମନ୍ଦିର ଭିତରକେ ଫେର୍ ଗାଡ଼ି ନି ପଶିଛି। ବଢ଼ିଆ ପଏତା। କାଁ କରବ ନଡ଼ିଆ ପଏତା? ହଁ, ପଇସା ଦେଇଦେବ, ନଡ଼ିଆ ପଏତା କାଁ କରବ? ଇଟା ଦେଖୁନ୍, ଇଟା ଆମେ ଆସିଗଲୁନ ଆମର୍ ମାମୁଁ ଘରକେ। ଆଉ ଆଜି ନିକେ ରାମ ଅବତାର ହେଇଛନ୍ ମହାପୁରୁ, ଆଉ ଆପଣମାନେ ବି ଦର୍ଶନ କରିଦଉନ୍। ଆଉ ପୁରାପୁରି ଏଡ଼େ ବଡ଼ ମହାପୁରୁ ଅଛନ୍, ତାଙ୍କର୍ ଘରେ ଡେଲି ପୁରା ଭୋଗ ଲାଗ୍ସି। ଆଉ ରଥଯାତ୍ରା କରସନ୍, ଆଉ ରଥ ହେଟା ବାହାରେ ହେଟା ଅଛେ, ମୁଇଁ ଆଉ ଭିଡ଼ିଓ ଆଉ ନି ବନାଲିନ। ଆଉ ଏଟା ଏମାନେ ଆସ୍ଲା ପରେ ଏଟା ଦୁଇ ଲୋକ ଖେଲା ଖୁଲି ଚାଲିଛେ। ଆଉ ବର୍ଷା ଏଟା ନିକେ ତୁଲସୀ ମାଲ୍ ହେଟା ଗୁନ୍ଥୁଥିଲା ଆମେ ଆସ୍ଲା ବେଲେ। ମା ଏଟା ଆସ୍ଲେ, ଚାହା ପିଉଛନ୍। ତାପରେ ମା ଏଟା ତୁଲସୀ ମାଲ୍ ଗୁନ୍ଥବେ ଚାହା ପିଇ ସାରିଲେ, ତାକର୍ ଯେନ୍ଟା କି ଫେଭରାଇଟ୍ ଏ। ସବୁଦିନ ସକାଲୁ ମାଲ୍ ଗୁନ୍ଥା ହେସି ଆମର୍ ଘରେ, ଆଉ ବେଶୀ ଫୁଲ୍ ହେଲେ। ତାପରେ ଏଇଟା ଆମେ ଦେଖୁନ୍, ଆଉ ଭିଡ଼ିଓ ନି ବନାଲିନ। 10:30 ବଜାରେ ଯାଇଥିଲୁ, ଏଇଟା ପୁରାପୁରି 1 ବାଜଲାନ। ଆଉ ଖାନା ପିନା ଆମେ କରି ବି ସାରିଲିନ, ଯେହେତୁ ରିସା ଏଇଟା ମୋବାଇଲ୍ ଦେଖୁଥିଲା ଭିତରେ, ତାହାକେ ମୋବାଇଲ୍ ଦେଇଥିଲି ବେଲେ ସେଥିର୍ ଲାଗି ଏଇଟା ମୁଇଁ ଆଉ ଭିଡ଼ିଓ ନି ବନାଲିନ। ଏଇଟା ପାସ୍କେ ଆସ୍ଲା ବୋଲିକି ଲାଷ୍ଟକେ ମୁଇଁ ଖାଇ ସାରିଥିଲିନ। ଆଉ ଜଲ୍ଦି ଜଲ୍ଦି ଯିବାର ଥିଲା, ଯେହେତୁ 2 ବଜେ ଇସା ଆସବାର ଥିଲା, ଆମେ ଘର ଦୁଆର ତାଲା ଦେଇକରି ଆସିଥିଲି। ତ ଇହାଦେ ଖାଇକରି ଆସ୍ଲୁ, ଆଉ ହେଟା କବାଟ ଖୋଲୁଥିଲି ବେଲେ ତାକେ ଇନେ ଶୋଇ ଦେଇଥିଲି। ଚାବି ନେଇକରି ଫେର୍ ସେ ଭିତର ବାହାର ସବୁ ଖୋଲବାକେ ପଡ଼୍ସି, ତେଣୁ ଶୋଇ ପଡ଼ୁଛି ବିଚିରେ ଦେଖୁନ୍। ତ ତାକେ ନେସି ଶୁଆସି, ଇହାଦେ ମେହେନ୍ଦି ମାଖମୁ ଫେର୍। ଇସା ନି ଆସବାର୍ ତାଲି ସ୍କୁଲରୁ। ତ ଇହାଦେ ବାଜଲାନ 2:30, ଆଉ ହେଟା ଇହାଦେ ମେହେନ୍ଦି ମାଖବାରଟା ଷ୍ଟାର୍ଟ ହେଇଗଲାନ। ଆଉ ଏଇଟା ମୁଇଁ ଦେଖୁନ୍ ମାଖୁଛେ ମେହେନ୍ଦି। ଆଉ ମେହେନ୍ଦି ତ ଲଗାବାର୍ ଲାଗି ମତେ ବହୁତ ଭଲ୍ ଲାଗ୍ସି। ଗୁଡ଼େ ବି ମେହେନ୍ଦି ଲଗାତି, ହାତେ ବି ପୁରାପୁରି ଛାଡ଼ତା ନି, ବାକି କାଁ କରବେ, ମତେ ମେହେନ୍ଦି ଲଗେଇ ଆସେନି। ନିହେଲେ ନିକେ ମତେ ଡେଲି ମେହେନ୍ଦି ମାଖବାର୍ ଲାଗି ପୁରା ବହୁତ ଇଚ୍ଛା ଲାଗ୍ସି ପୁରାପୁରି। ମେହେନ୍ଦି ପୁରା ମୁଇଁ ଯଦି ମାଖି ଜାନୁଥିତି, ବୋଇଲେ ମେହେନ୍ଦି ନିକେ ମୋର୍ ହାତୁ ପୁରା ନି ଛାଡ଼ତାନ, ଲାଗିଥିତାନ ସବୁବେଲେ। ଟିକେ ଛାଡ଼ଲେ ଟିକେ ଲଗଉଥିତିନ। ତାପରେ ଆଜି ରାତି ରନ୍ଧା ବଢ଼ା କିଛି ଟେନସନ୍ ନାଇନ, ଆଉ ଆଜି ଆମେ ହୋଟେଲରୁ ମଗେଇଦେମୁନ ବୋଲି ଭାବିଛୁଁ। ମେହେନ୍ଦି ମାଖିମି, କିଏ ଆଉ ରନ୍ଧା ବଢ଼ା କରବା, ଯେହେତୁ ମୁଇଁ ଧୁଏନି, ଧୁଇଦେଲେ ଟିକେ ବେଶୀ ଲାଗେନି। ବେଲେ ଇସା ବି ମେହେନ୍ଦି ମାଖବା, ସେଥିର୍ ଲାଗି। ଇଟା ନିକେ ମେହେନ୍ଦି ମାଖିକରି, ତାପରେ ଶୁଇ ବି ପଡ଼ଲୁ। ବୋଇଲେ ଆମେ ସିମ୍ପଲ୍ ଡିଜାଇନ୍ ଲଗେଇଥିଲୁ, ଜଲ୍ଦି ସରିଗଲା, ଏନ୍ତା ଘଣ୍ଟେ 1.5 ଘଣ୍ଟାରେ ସରିଗଲା। ଆଉ ଦୁଇ ହାତେ, ଆଉ ବେଗ୍ ବୁଗା ବି ଦେଖୁନ୍ ପ୍ୟାକ୍ ହେଲାନ, ସାଇଡ଼୍ରେ ଦେଖି ପାରୁଥିବେ। ଆଉ ଏଇଟା ରିସା ଶୁଇ ପଡ଼ିଥିଲା, ଉଠଲା ଯେନ୍ତା ମୁଇଁ ନି ଲଗେଇ ମେହେନ୍ଦି ବୋଲିକରି ହେଟା କାନ୍ଦୁଛେ, ହେଟା ଗୁଲମାଲ କରୁଛେ। ଆଉ ତାହାକେ ହେଟା ମୁଇଁ ଭୁର୍ତଉଥିଲି। ଆଉ ଭରା ଭୁରି ଆଉ କେତେ ଜିନିଷ୍ କରବାର୍ ଅଛି ତାଲି। ଆଉ ମୋର୍ ତ ସେ ହଲ୍ଦିର ଶାଢ଼ୀ ଆଉ ବ୍ଲାଉଜ୍ ନି ଆନବାର୍ ତାଲି ମୁଇଁ। ଆଉ ଇହାଦେ ଯିମି, ଶାଢ଼ୀ ବ୍ଲାଉଜ୍ ଆନମି। ବେଲେ ଇହାଦେ ତ ବର୍ଷା ଯେନ୍ତା ହଉଛେ ନିକେ, ଆଜି ଘରୁ ବାହାରି ପାରମି କି ନି ଯେ କିଏ ଜାନେ। ଆଉ ଇଟା ଇଶାର ମେହେନ୍ଦି ଦେଖୁନ୍। ଇଶାରଟା ତ ବେଶୀ ବଢ଼ିଆ ଲାଗୁଛେ। ଆଉ ସେ ମୁଇଁ ବେଶୀ ବେଶୀ ନି ଲଗାଏ ବଏଲା। ଆଉ ଆସ୍ଲେ ସ୍କୁଲ ଯିବାକେ ବି ପଡ଼ବା ବଏଲା, ଆଉ ନିକେ କମ୍ କମ୍ ମେହେନ୍ଦି ଲଗେଇଛେ। ଆଉ ମୁଇଁ ତ ଟିକେ ଟିକେ ଅଧିକା ଲଗେଇଛେ, ଆଉ ସେ କମ୍ ଲଗେଇଛେ। ଇଶା ନିକେ ଆମକୁ ରିସା ପୁରା ରିସ୍ମି ହେଇଯାଉଛେ। ଆଉ ମେହେନ୍ଦି ଦେଖିକରି ମତେ ବି ମେହେନ୍ଦି ଲଗେଇ ଦିଅ ବୋଲଛେ। ମେହେନ୍ଦି ମଖେଇ ଦେମି। କାଣା ଅଟକ ଅଟକ? ଆବେ। ନି କରନ ବେଟା। ହେଲା କେ, ଫଟୋ ଉଠାଲା? ନି, ଏଇନା କେନ୍ତା ଧରନ। ସିଧା କର ଦୁଇଟା। ର, ର, ତୋର ମାମା ଟିକେ ର, ବାଲ୍ କାଟବୁ, ର, ଅଟକୁ, ଅଟକୁ ବେଟା, ଦେଖ। ଆଉ ଏଟା ଏଇ ଡିଜାଇନ୍ ଦେଖା। ମୋର୍। ମୋର୍। ବେଲ୍ଟ, ୱେଡିଂ ବେଲ୍ଟ ବି ଅଛି ନା? ତୋର୍ ତ ୱେଡିଂ ନିନ। ମୋର୍ ନିନ ଯେ, ମୋର୍ ମାଉସୀର ତ ଅଛି। ଏନ୍ତା କର, ଦୁଇଟା, ଦୁଇଟା ଏନ୍ତା କର। ଏଟା ଇ ଡିଜାଇନ୍ ସବକନୁ ବେଶୀ ଭଲ୍ ଲାଗେ। ଆବେ ୟାର, ମତେ ପୁରା ତ ଆଜି ନିକେ ଇଶା ସକାଲୁ ନି ଖାଇବାର୍ ତାଲି ମେହେନ୍ଦି ମଖା ଚକ୍କର ଥି ସ୍କୁଲରୁ ଆଇଲା, ଆରୁ ଯାହା ଟିଫିନ୍ ଖାଇଥିଲା। ତ ଏଇଟା ଆଜି ହୋଟେଲରୁ ଖାନା ମଗେଇଦେଲି, ମେହେନ୍ଦି ମଖା ହେଇଛେ। ବେଲେ କେତେ ରାନ୍ଧମି, ମେହେନ୍ଦି ହାତେ ଖାଇବା। କେତେ ବେଲେ ଧୁଇମି ବୋଇଲି, ଆଉ ସବୁ ଏଇଟା ହୋଟେଲରୁ ଏଟା ଫୋନ୍ କରିକି ଅର୍ଡ଼ର କରିଦେଲା କି ଏମାନେ ଏଟା ଆନିଦେଲେନ। ଆଉ ଇହାଦେ ଏଇଟା 8 ବାଜିଛେ ଆର୍ ଖାଇଗଲାନ। ବେଲେ ମଇଦାରଟା ଟିକେ ନି ଖାନ୍ ବାପା, ବେଲେ ତାକର୍ ଲାଗି ତଲେ ଯାଉଛେଁ ରୁଟି ପାଞ୍ଚଟା କରିଦେମି। ମା କାଣା ଖାଇବେ ଯେ ପଚରେଇ କରି। ତୁ ଖାଉଥା ରେ ମାମା। ଏଇଟା ଆମେ ମସରୁମ୍, କଢ଼ାଇ ମସରୁମ୍ ଆଉ ମିକ୍ସ ଭେଜ୍। ତୁ ନିଜେ ବାଢ଼ ଆଉ ଖା। ମୋର୍ ମେହେନ୍ଦି ନିକେ ଶୁଖିଗଲାନ, ଶୁଖିଗଲାନ ବେଲେ ମୁଇଁ ଯାଉଛେଁ ଇହାଦେ ଏଇଟା ମେହେନ୍ଦିକେ ସବୁ ଖୁଲିଦେମି। ଆଉ ନିକେ ଯେନ୍ ଦିନେ ମେହେନ୍ଦି ଲଗାବେ ଘର୍ ଦୁଆର ଅବସ୍ଥା କେନ୍ତା ହେସି, ମୋର୍ ତ ହେନ୍ତା ହେସି। ସବୁଆଡ଼େ ମୁଇଁ ଘରେ ଯେନେ ବସିଥିସି ହେନେ ଏକା ମେହେନ୍ଦି ଗୁଟେ ଗୁଟେ କରି ଝରଉଥିମି, ବେଲେ ପୁରା ଘର୍ ପୁରା ଅସ୍କଟ୍ ହେଇଯାଏସି। ଆଉ ଧୁଇ ଧୁଆ ଦେଲେ ଶାନ୍ତିରେ ଭଲସେ ଶୁଇ ବି ହେବା। ଆଉ ହେନ୍ତେ ହିଁ ବି ଆଜିକାଲି ମେହେନ୍ଦି ସବୁ ତ ଲାଗି ଏକା ଯାଏସି, 2-3 ଘଣ୍ଟା ରଖଲେ ବି ମେହେନ୍ଦି ଭଲସେ ଲାଗିଯିବା। ଆଉ ଏଇଟା ଆମେ ସେ ନେହା ମେହେନ୍ଦି ଆନିଥିଲୁ। ନେହା ମେହେନ୍ଦି ଇହାଦେ ଭଲ୍ ଲାଗୁଛେ ବୋଲୁଥିଲେ, ସନ୍ତୋଷ ନାଇଁ ହେଲେ ନେହା ଯେନ୍ ମେହେନ୍ଦି ହେଲେ ବି ଚଲି ଯାଏସି। ତ ମୁଇଁ ଯାଉଛେଁ ଧୁଇଦେମି ଆଉ ତେଲ୍ ଟିକେ ଲଗେଇଦେମି, ଆଉ କାଲ୍ ସକାଲ୍ ତକ୍ ପୁଡ଼ି ଯାଇଥିବା ନ ମେହେନ୍ଦି। ଆଉ ନିକେ ଏଇଟା ମୁଇଁ ଖାଉଛେଁ, ସିଆଡ଼େ ଇଶା ତ ଆଗରୁ ଏକା ଖାଇଦେଲାନ। ଆଉ ମୁଇଁ ଆଜି ମସରୁମ୍ ନି ଆନିନ, ଆଉ ହେଟା ମିକ୍ସ ଭେଜ୍ ଆଉ ନାନ୍ ଖାଉଛେଁ। ଆଉ ତଲେ ହେଟା ମା ନି ଖାଏଁ ବୋଇଲେ, ଯେହେତୁ ମା ନିକେ ସକାଲେ ଖାଇଥିଲେ ଭୁଜି, ଭୁଜା ଖାଇଲେ ନିକେ ସେ ନି ଖାଏଁ ବୋଲସନ୍। ଆଉ ବାପା ଲାଗି ହେଟା ମୁଇଁ ରୁଟି ଦୁଇଟା, ଆଉ ହେଟା ମସରୁମ୍ ନେଇଦେଲା କି ହେଟା ବାପା ଖାଇଲେ। ଆଉ ରିଶାକେ ଇଟା ଫେର୍ ଇଶା ମେହେନ୍ଦି ମଖେଇ ଦଉଛେ। ଆଉ ଆଜି ଆମର୍ ମେହେନ୍ଦି ଅଛେ, ତିନି ମା ଝିର ମେହେନ୍ଦି। ହାତ୍ ଥାବେ ରଖ ନା, ଥାବେ ରଖି ପାରବା। ତୁ କେତେ କେତେ ମେହେନ୍ଦି ଲଗାବୁ? କେତେ କେତେ ମେହେନ୍ଦି ଲଗାବୁ? କେତେ କେତେ ତକ୍ ଲଗାବୁ? କେତେ କେତେ ତକ୍? ଏତେ? ଏତେ ତକ୍? ଇହାଦେ ରାତିର୍ 12 ବାଜିଲାନ, ଫେନ୍ ଘେନ୍ ନାନ୍ ଆନିଛେ, ହେଟା ମସରୁମ୍ ଆର୍ ମିକ୍ସ ଭେଜ୍ ଆନିକିରି ଦୁଇ ବହେନ୍ ଖାଉଛନ୍। ତାକେ ମନା କରିଥିଲି ଖଟା ଖୁଆ ଖୁଇ କରନି, ତଲକେ ଉତରୁ ବୋଲିକିରି। ଆଉ ହେଟାକେ ସେ ରିଶାକେ ଖୋଉଥିଲା ଯେ ତଲେ ହେଟା ରଖିଛେ। ଆଉ ଚାଲୁନ୍ ଫିର୍ ଭିଡ଼ିଓକେ ଇନେ ରଖୁଛେ। ଆଉ କାଲି ତ ଗାଁ ଯିବାର ଅଛେ ଆମର୍। ଆଉ ଆଜି ଭିଡ଼ିଓ କେନ୍ତା ଲାଗଲା କହେବେ, ଭଲ୍ ଲାଗଲେ ଲାଇକ୍ ଟେ କରବେ। ଆଉ ଯେନ୍ ମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତାଲି ତ ଚ୍ୟାନେଲ୍କେ ବି ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ସମସ୍ତଙ୍କୁ ବାଏ ବାଏ, ଗୁଡ୍ ନାଇଟ୍।